ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ମତେ କାହିଁ ଗଲା ବହୁ ଗୋ, ଏ ମା ମୁକାଳା ଗୋ, ମତେ କାହିଁ ଗଲା ବହୁ ଗୋ। ହଏ ଗୋ ମାମୁଁ, ହେ ଚୁମନ ତ ରଖି ବସି ନାଇଁ ଦଉଛେ, ହେଥିର୍ ଲାଗି ଗୋ ପିଲା। ସତେ ଗୋ ପିଲା। କାହିଁ ଗଲା ବହୁ ମୋର, କାହିଁ ଗଲା ବହୁ ମୋର, ଇ ପାଲି ତତେ କାହିଁ ଗଲା ବହୁ। ଏ ମାମୁଁ କହ ମତେ କାହିଁ ଗଲା ବହୁ। ଏ ମାମୁଁ କହ ଗୋ ମତେ କାହିଁ ଗଲା ବହୁ। ଏ ମାମୁଁ କହ ଗୋ ମତେ କାହିଁ ଗଲା ବହୁ। ଏ ମାମୁଁ କହ ଗୋ ମତେ କାହିଁ ଗଲା ବହୁ ଗୋ। ସତେନି ଦେଖି, ମାମୁଁ ଘର କାଜା ଛକା, ଆରେ ବୁଲି ବୁଲି ପରା ପରା ଶୁଖି ଗଲା ଲୋ ଚେହେରା। ବହୁ ମୋର ତୋର ମଲି, ମାମୁଁ ଯାଇଥିବା ପରା ବୁଲି। ବୁଲି ବୁଲି ପରା ପରା ଶୁଖି ଗଲା ଲୋ ଚେହେରା। ବହୁ ମୋର ତୋର ମଲି, ମାମୁଁ ଯାଇଥିବା ପରା ବୁଲି। ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ହେତେ ହେ କଥା ନି ମାନେ ତତେ କାହିଁ ଗଲା ବହୁ। କହ ମତେ କାହିଁ ଗଲା ବହୁ। ହେ ମାମୁଁ କହ ଗୋ ମତେ କାହିଁ ଗଲା ବହୁ। ହେ ମାମୁଁ କହ ଗୋ ମତେ କାହିଁ ଗଲା ବହୁ। ହେ ମାମୁଁ ଗୋ, ମାମୁଁ ସତାରି ଦେଖି, ମା କାହିଁ ଗଲେ ବୋଲୁଛେ? ଏ ମା ନୁରି ବସ। ଦେଖ ତ ଭାଇ, ଖାଇ ପିଞ୍ଚଲେ ଟହେରାଣି, ଏତ୍କି ନିଶା ଅଧିକା ହେଇ ଯାଇଛନ୍ ଯେ। ଏ ମା, କେନ୍ କୁଦାମ ଘରକେ ଠୁକି ଦେଇଥିବା ବୋଲେ କାହିଁ? ହଏ, ହଏ, ହେ ମାମୁଁ ଗୋ, ଦେଖ ତ, କାହିଁ ଗଲେ ବୋଲୁଛେ? ଜନାଲା ବହୁଲା, ତୋର ସରମ ନାଇଁ। ହେନେ ରହ ନାଇଁ ଜି। ଆର୍ ପର ପିରତି କେଡ଼େ ଅନୀତି, ଏ ମୋର ଲମ୍ପଟି ଦୂତୀର ତୁଇ ଜାଣିବୁ କାହିଁ? ଦିଅ ଭାଇ ଖାଇକେ। ଆରେ ଯା ଯା ରେ ଦୂତୀ କକୁ ଅନୀତିରେ ମତ ସରମ ନାହିଁ। ଆରେ ଯା ଯା ରେ ଦୂତୀ କକୁ ଅନୀତିରେ ମତ ସରମ ନାହିଁ। ଆର୍ ପର ପିରତି କେଡ଼େ ଗନିତି, ଲମ୍ପଟି ଦୂତୀର ତୁଇ ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଗନିତି, ହଇ ଖାଇ ଦୂତୀର ତୁଇ ଜାଣିବୁ କାହିଁ? ତଥାସ୍ତୁ, ପଟ୍ଟ ହେଇକରି ମରିଯାଅ। କେନ୍ତା ହେବା? ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଯଦି ଜୀବ ହେବ ସୁଖର ହୁଏ ଅଳ୍ପ ଆୟୁଷ। ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଗର୍ଜନରେ ଗୃହସ୍ଥ ରହେ ନାହିଁ। ଆର୍ ପର ପିରତି କେଡ଼େ ଗଜିତି, ଲମ୍ପଟି ଦୁତିର ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଗଜିତି, ଖାଇ ଖାଇ ଦୁତିର ଜାଣିବୁ କାହିଁ? ସବୁ ଅଛେ ତ। ତାର ବୋହୂ ହଁ କରଛେ ଆର୍ ଇ ବୋହୂ ଟିକେ ବେଶୀ ବାଧା ହଉଛେ। ନାଇଁ ବାଧା ହୁଏ। ଖାଇ ଖାଇ କେନ୍ତା ହେବା? ହେ, ନିଜର ସ୍ୱାମୀକେ କେନ୍ତା ପ୍ରକାର ସେବା କରାଯାଏସି ଜାନିଛ? କେନ୍ତା ପ୍ରକାର କରସନ୍? ଧୂପକାଠି ସିନ୍ଦୁର ଦେଇକରି ହେନ୍ତା ନାଇଁ ସେ। କହି ଦଉଛେ ଶୁନ, କହିଦେମି ତ। ଆର୍ ପତି ହିଁ ଗତି, ପତି ସଦ୍ଗତିରେ ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ ପତି ଧର୍ମ ଦେବତା। ଆରେ ଯାହାର ଯୋଗ ଯେଠାନେ ଥିବ ରେ ରଖବ କର୍ମ ଆଦରି। ଆର୍ ପତି ସେବାରୁ ସେବା ନାଗି ନ ମା ଲେଖେ ବିପିନ ବିଚାରୀ। ଆରେ ତୁ ଅନ୍ୟଥା ହେଲେ ତୁତି କାଳ ନାରୀ ଜନ୍ମ ବୃଥା ହୋଇ। ଆର୍ ପର ପିରତି କେଡ଼େ ଗଜିତି, ଲମ୍ପଟି ଦୁତିର ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଗଜିତି, ଏ ମୋର୍ ଭାଇ କାହିଁ ଦୁତିର ତୁହି ଜାଣିବୁ କାହିଁ? ନାଇଁ ଯା, ନାଇଁ ଯା। ରସି କାଟଲି। ତୁଇ ରସି କାଟ ରେ କାଲ ମୁହାଁ ତ। ଚୁଟି ଚିପିକରି ମାରିଦେମି, ଖାଇ ଖାଇ ନାଇଁ ସୁର୍ ପାଇବା। ମୁଇଁ କାଇଁ କହେନି ରେ ମା। କାଲ ମୁହାଁ ତ ଲାଗି ତ ଦେନି ଟୁଣେଇ। ତୁଇ ଯଦି କମେଇ କୁଣେଇ ପାରୁଥିତୁ ବେଲେ, ମୁଇଁ ଏନ୍ତା ଡ୍ୟୁଟି କରତି, ମୁଇଁ ଘରେ ରନ୍ଧା ବଢ଼ା କରିକରି ନେହା ସୁଖେ ରହିତି। କାଲ ମୁହାଁ କିଏ କରି ଯା ବଏଲା ବୋଲଛେ, ମତେ କାଁ ବଏଲା ଜାନିଛୁ? ମତେ ବାଧି ଯାଉଛେ ଯତିଗାରେ ମରି ଇଠାନେ। କିଏ ଦତ୍ତା ତୁଇ ବଡ଼ ଦେଉରେ ପାନ୍ ଦେବୁ? ମତେ ବଏଲା କି ତୁଇ ବିଟପିଟା, ଲମ୍ପଟିଟା, ବଏଲା ମୁଇଁ ସବୁ ସହେନି ଗୋ ତିନ୍ ନାଥର ବା। ତୋର ଥୁକ୍ ଚିଚୁରୁଛେ ପାଖେ ନେଇ ଆ। ତୁଇ କାଣା କାଣା ଖାଉଛେ, ଚୁନ୍ ମୁଡ୍ ଗନ୍ଧି ଯାଉଛେ। ବିପଦ ପଡଲା ବେଲକେ। ହେନ୍ତା ବଏଲା ବଏଲା ମୁଇଁ ନାଇଁ ଖିଜନି। ହେଲେ ତୋର ଘର ତାକେ ସେବା ନାଇଁ କରବାର ବଏଲା, ମୁଇଁ ତୁମର କାଣା ଉନା କନି? କାଣା ଉନା କରିଛନ୍? ନାଲେ ସବୁ କରସି ମତେ। କାଣା ଉନା କଲେ ଯେ? ଚିପା ଚୁପି ଡାଲି ଗଲା। ବଏଲେ କାଣା ସେଟା? କାଣା ନାଇଁ ବଏଲା? କାଣା ସେଟା? ପଉଚ୍, ପଉଚ୍ ହାତୀ। ଏ ମା, ପାଉଚ୍ ପିଇବା ଲାଗି ମରି ଯାଉଛେ, କିରିୟା କରିଛେ, କାଲ ମୁହାଁ ତ ନାଇଁ ପିଏ ବୋଲି କରି। ଆର୍ ଗୁଟାକେ ଗୁଟା, ଗୁଟାକେ ଗୁଟା ପିଉଛେ, ମରୁଛେ, ରୁଗଡ଼ଉଛେ ତୋତେ ଯେ। ଆର୍ ଦେଖି ତ ଗୋ, ମତେ ତାର୍ ଘରେ ତାକେ ସେବା ନାଇଁ କରବାର୍ ବୋଲି ପାଞ୍ଚ ଲୁକେ ଗିଆ ଗାଉଛେ। ଆର୍ ସେ ବୋଲେ ତାର୍ ଘରେ ତାକେ ସେବା କରୁଛେ। ହଁ, ମୁଇଁ ଡେଲି କରସି। ମୋର ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, ମୋର ଡିବିରି ଜାଲି, ମୋର ଲଣ୍ଠନ ଜାଲି, ମୋର ସଲତା ଜାଲି। ଲାଇଟ୍ ଜାଲି କେନ୍ତା ବସୁଆ? ହାଁ? ସେବା କରୁଛେ ପରେ। ତାର୍ ମୁନୁଷ ରହେଲା ପାଖେ, ଆର୍ ଇ ବହୁ ରହେଲା ପାଖେ। କାହାକେ ସେବା କରସ ଲୋ? ମୋର୍ ଦାଦାର ଫଟୋ ନାଇଁ ନ। ହଏ, ହଏ, ତାର୍ ଦାଦାର ଫଟୋ ନାଇଁ ନ। ହଏ, ଫଟୋ, ଫଟୋ ବୋଲୁଛେ। ଫଟୋ ଗା? ଫଟୋ କେ ପରା ସେବା କରୁଛେ। ହେଲେ ସେବା କଲେ କାଁ କରବୁ, ତୁଇ କାଁ ଜାନଛୁ? ଛୁଆ ନେ କି ପିଲା ନାଇଁ ଚାରଟାକେ ଦେଖଲେ, ଏ ତୋର ଛୁଆ ଏଡ଼କିଟା ହେଲାନ କାଁ ରେ ବଲଛେ। ଇତାକେ ଦେଖଲେ, ଏ ତୋର ଛୁଆ ଏଡ଼କିଟା ହେଲାନ କାଁ ରେ ବଲଛେ। ଆର୍ ପରର ଛୁଆକେ ଆବରି କିରି ଧରଛେ। ହଏ, ଇଥର ଉଷ କଷା କରିକିରି ଖୁଆମୁ ଯେ ଇଥର ହେବା। ହେବା। ଛେଳି ମୁଲି କରମୁ। କାଣା ହେବା? ଛୁଆ। କାହାକେ? ତମକୁ। ହେନ୍ତା କାଁ? ଚେର ତ କିଏ ଆବରି କରି ଧରୁଛେ? କିଏ ତମ ନନୀ? ଆମ ନନୀ ଦିନେ ସଉକିରେ ଧରିଦେଲେ, କାଁ ହେଇଗଲା? ହେ ଦିନୁ ତ ମୋର ଛୁଆର ଚୁନା ନାଇଁ ଛାଡ଼ବା ଯେ ଉଠ ବସ, ଉଠ ବସ ହେଇଯାଉଛି ଛୁଆ। କିଏ ଜାଣିছে? ତୁଇ ଟଣେଇଟା, ଟଣେଇଟା। କାଁ ଜାଣିছে? ଆମ ନନୀ ପରେ ଟଣେଇଟା। ଏ, ଟଣେଇଟା। ହେଥିର୍ ଲାଗି ମୋର୍ ଠାନ୍କେ ଡେଲି ବେଲବୁଡ଼ାକେ, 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 ବେଲବୁଡ଼ାକେ ଯାଉଛେ। ଆର୍ ମୋରଟା ଚୁଉଛେ। ହେତି ଲାଗି ମୁଇଁ କେନ୍ତାରେ ମୁନୁଷଟା ସୁଖୁଛେ ବଲୁଥାଁ, ହାଁ? ଇ ଦେଖ ତ ଖଟି ନାଇଁ ଯିବା, ଟଣେଇ କାମ ଶିଖଲାନ, ଆର୍ ଖଟି ଗଲେ କେନ୍ତା କରବା? ଇ ଗୁଟା ଗାଁ ଖାଏବା। ହଏ, ହଏ। ଆର୍ ଗୁଟା ଗାଁକେ କିଏ ପଚରୁଛେ? ହରେ ବହୁ ଟୁରି, 100ଟା ଘତ୍ତା ଗଲେ ବି ଅସତି ନାଇଁ। ଶୁନ ଗୋ, ମାପର ମାଝି ବୁଝା, ବୀର ରକ୍ତିଆ, କଙ୍କରା ଖୁରା, ପରଦୁଷ୍ଟିଆ, ଅନମୁନ୍ସିଆ। ତମେ ଯଦି ଅଛ ଆର୍ ତମର ମାଇକିନା ଏନ୍ତା ବୋଲୁଛନ୍, ତମେ ନାଇଁ ଥିଲା ବେଲେ ଆର୍ କାଣା ନେ କାଣା ନାଇଁ କରୁଥିବେ। ନାଇଁ ଥିଲା ବେଲକେ? ୱାନ୍, ଟୁ, ଥ୍ରୀ, ମୋର୍ ଘତ୍ତାର ଧର୍ମୁ ଅଲ୍ ଇଣ୍ଡିଆ ଫ୍ରି। ଆର୍ ମୋରଟା ଥ୍ରୀ। କାଣା? ଚିରି। କାଣା ଗୋ? ଚିରି। କାଣା ବୋଲା ବେଲକେ? ଚିରି ବାଲି। ଚିରି କି ଥିରି? ତିରି, ତିରି। ଓ, ସ୍ତ୍ରୀ ବୋଲଛୁ। ଓ, ନାଇଁ, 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 ତାରଟା ବି ସ୍ତ୍ରୀ, ମୁଇଁ ତାର ସ୍ତ୍ରୀ ନି। ହରେ ବହୁ ଟୁରି, ମାଝି ଗୁଟେ ହେଇଥିବୁ। ହଁ। ନିଜର ମୁନଷ ଗୁଟେକେ ଆତେ ନାଇଁ ରଖି ପାରଥିବୁ। ମାଝି ଜନମ ପାଇକରି ଲାଭ କାଣା, ଲାଭ କାଣା, ଜାତି କାଣା? ଏ, ଇ ମାଝି ମାନେ ମୁନଷ ମାନକୁ ଆତେ ରଖସନ୍ କି ମୁନୁଷ ମାନେ ମାଝି ମାନକୁ? ହଏ, ହଏ। ଆଜିକାଲି ଯେ ତମେ ଭାତ ରାନ୍ଧି କରି ଦେବ କାଁ ଯେ ତମକୁ ଆତେ ରଖବେ? ଭାତ ରାନ୍ଧବାରଟା ଛାଡ଼ି ଦିଅ। ହଁ। ଆଜିକାଲି ମୁନୁଷ ମାନକୁ ଆତେ ରଖଲୁ ତ ରଖଲୁ, ନାହେଲେ ଦାଁତ ଦେଖାଉଥିବୁ, ତିନଟା ଲେଖାନ୍ ସିମି ରଖିଥିବେ। ହେନ, ହେନ, ତୁମେ ହେନେ କେନଛ? ଛଅଟା ରଖିଛେ। ଆରେ ବହୁ ଟୁରି, ନିଜକେ ଦେଖ, ନିଜେ ଭଲ୍ ଅଛୁ, ସଂସାର ଭଲ୍ ଅଛେ। ଆର୍ ସଂସାରକେ ଦେଖିକିରି ଚଲଲୁ ବେଲେ, ପେଟେ ପେଟେ ରେଟେ ରେଟେ, ପେଟେ ପେଟେ ରେଟେ ରେଟେ, ଭୁକେ ମାରବୁ, ଉଦା କପଡ଼ା ପେଟେ ଦେଇକିରି ଶୋଇବୁ। ଦାଁତ ନି ଦେଖାବୁ। ଆଲୋ ପିରତି ଗେ ନିନ୍ଦା କରୁଛୁ କେନ୍ତା? କରବେ ରେ, କରବେ ରେ, କରବେ ରେ, ଏ, କରବେ ରେ। ଇ ବହୁ ଟୁରି ମାନକର ଗୁଞ୍ଜାନିକିରି ଛୁଆ ପିଲା ନାଇଁ ହେବାର ଗୋ। ଦେଖୁନ୍, ଦେଖୁନ୍, ଗୁଟେ ବର୍ଷ ଖଟିଥିନୁ ମତେ ଦୁଇଟା ହେଲେନ, ଇ ବହୁ ଟୁରିକେ ନା ହେଲେ ଛୁଆ ପିଲା ନାଇଁ ହେତେ। ଆମର୍ ଘରେ ଇ ଗୁଟେ ବର୍ଷ ଖଟିକିରି ଦୁଇଟା ହେଇକିରି ଯାବାର ତିନ୍ ନମ୍ବର ଲୁଡ଼ି କରିଛେ। ଛି, ଛି, ହେ କଥା ନାଇଁ କହେବୁ, ଟଣେଇ ଲାଗି ଯାଏ, ଜାନିଛୁ? ହଏ ଗୋ। ଆଲୋ ପିରତି ଗେ ନିନ୍ଦା କରୁଛୁ କେନ୍ତା? ଏ ମୋର ପିରତି ଗେ ନିନ୍ଦା କରୁଛୁ କେନ୍ତା? ଏ ମୋର ପିରତି ଗେ ନିନ୍ଦା କରୁଛୁ କେନ୍ତା ଲୋ? କାଣ୍ଡାରେ ଶୁଣ ରାଧିକା ମା, ମନ୍ଦାଇ ଶୁଣ ରାଧିକା। ମା, ମାମୁଁ, ମାମୁଁ, ମାମୁଁ। ହରେ ବହୁ ଟୁରି, ଇ ଘର ସଂସାର କରବା ଲାଗି କେନ୍ତା କେନ୍ତା ଲୁକ୍ କେନ୍ତା କେନ୍ତା କାମ କରୁଛନ୍। ଆର୍ ଇ ବହୁକେ ପରେ ନି ରୁଚଉଛେ। ଆମର ମନ ନାଇଁ। ଆଲୋ ବ୍ୟାସଦେବ ହଇଣ ଜ୍ଞାନୀ ଲୋ, ଭାଇ ବହୁ ରମ୍ବିଲେ ପୁଣି ମା, ଭାଇ ବହୁ ହରିଲେ ପୁଣି। ଏ ବ୍ୟାସଦେବ ହଇଣ ଜ୍ଞାନୀ ଲୋ, ଭାଇ ବହୁ ରମ୍ବିଲେ ପୁଣି ମା, ଭାଇ ବହୁ ରମ୍ବିଲେ ପୁଣି। ପଣ୍ଡିତ ରାଉତ ହଇଲେ ପ୍ରକଟ ହଇଲେ, ପ୍ରକଟ ହଇଲେ, ପ୍ରକଟ। ହାଡ଼େ ନାଇଁ ଯିବୁ, ନନା ବଲବୁ। ଭାଜ ଚନା ବଲ ଦେବୁ। ଆର୍ ମହାଭାରତର ଅଟେ ବାରତା ଲୋ, କାଣ୍ଡାରେ ଶୁଣ ରାଧିକା ମା, ମନ୍ଦେଇ ଶୁଣ ରାଧିକା। ଏ ମୋର ପିରତି ଗେ ନିନ୍ଦା କରୁଛ କେନ୍ତା? ଏ ମୋର ପିରତି ଗେ ନିନ୍ଦା କରୁଛ କେନ୍ତା ଲୋ? କାଣ୍ଡାରେ ଶୁଣ ରାଧିକା ଲୋ, ମନ୍ଦେଇ ଶୁଣ ରାଧିକା। ଇ ଟେରି ଦେଖ ତ, ଛୁଚା ଖଲାଥି ଧାନ ନାପୁଛେ। ଇଟା ଗୁଟେ ଟେରି ଆର୍ ଇଟା ଗୁଟେ ପେରି। ଦେଖ ତ କେନ୍ତା ହଉଛେ। ହଲୋ ବିଆ। ବ୍ୟାସଦେବ ଏଡ଼େ ବଡ଼ ଜ୍ଞାନୀ, ତାଙ୍କର ଭାଇବର ସାଙ୍ଗେ ରମଣ କଲା, ସେଟା ଚଲଲା, ଆର୍ ତୁମେ କାଏଁ ପିଲା ନିକେ ଗଲେ ନାଇଁ ଚଲୁଛେ? ଏ ବହୁ, ମୁଇଁ ଗଲା ହେନ୍ତା କରି ମୋର୍ ଦେଢ଼ଶୁର ମାନେ ଯେନେ ଥିବେ, ମୁଇଁ ସେଇ ଜାଗାରେ ପ୍ୟାର କରମି। ହେନ୍ତା ନାଇଁ ଲୋ ବହୁଟି। ଦେଢ଼ଶୁର ଭାଇ ବଛିଆ ଛୁଇଁ ନାଇଁ ହନ୍। ହଁ। ଯଦି ଛିଁ ଛୁଆଁ ହେଇଗଲା ବୋଲେ ଖର୍ସି ପାନ୍ କି ତୁଲସୀ ପାନ୍ ଝିଟି ହେସନ୍। ଆରେ ମକର କେନ୍ତା ସେ କହୁଛନ୍ ବ୍ୟାସ। ହେ ଋଷି ପରକୁତିଆଟା, ହେଥିଲାଗି ହେନ୍ତା କାମ ମାନେ କରୁଛନ୍। ପରକୁତିଆଟା, ହେ ଋଷିର ବାକ୍ୟରେ ତ ସଂସାର ଚଲୁଛେ, ହେଟା କେନ୍ତା କରି ଚଲଲା? ଆର୍ ତୁମେ କାଁ ପିଲା ନିକେ ଗଲେ ନାଇଁ ଚଲେ ବୋଲୁଛେ? ଆମରଟା ନାଇଁ ଚଲେ, ଆମର ମନ ନାଇଁ। ହେଟା ଯଦି ତୁମର ମନ ନାଇଁ। ଆମର ମନକୁ ପାଉ ନାଇଁ ଗୋ। ଏ ମନକୁ ପାଉନି, ୟାକ ବାଗ ନାଇଁ ବୋଇଲେ ହେଟା ମନକୁ ପାଉ ନାଇଁ ବୋଲୁଛି। ହେନ୍ତା ନାଇଁ, ଯଦି ହେଟା ତୁମର ମନକେ ନାଇଁ, ଏଡ଼େ ବଡ଼ ସଂସାର ମଧ୍ୟରେ ପାଞ୍ଚ ପାଞ୍ଚଟା ପତି, ପାଞ୍ଚ ପାଞ୍ଚଟା ଘୟତା କରଛନ୍, ହେଲେ ବି ସତୀରେ ଅଛନ୍, ଜାନିଛ? କିଏ କିଏ ଯେ ନା ଧରିକରି କହବ ତ କହବ ନା, ଟୁଣ୍ଟି ଚିପି ଖାଇ ଖାଇ। ମା ଗୋ। ଦେଖ ତ ଗୋ, ସେ ସେତ୍କି ମନ ଥିସି ଗୋ ଦଦା, ଆର୍ ଟିପିଲେ ଯେ ଠିଆ ହଉଥିସି। କିଏ କିଏ ପାଞ୍ଚ ପାଞ୍ଚଟା ପତି କରିଛନ୍ ଜାନିଛ ଗୋ, ଏ? ଆରେ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଇ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଗୋ ମାତା ଦ୍ରୌପଦୀ କୁନ୍ତୀ ପାଞ୍ଚ ପାଞ୍ଚଟା ପତି କରିଛନ୍, ହେଲେ ବି ସତୀରେ ଅଛନ୍। ତୁମେ କାଁ ଗୁଟେରୁ ଯୁଡ଼େ ହେଲେ ତୁମର ଭାଉଜ ଅସତୀ ହେବେ? ଏ ବହୁ, ମୋରଟା ସାତେ ଆଠେ କରିଦେବ ତ। ହଁ, ବହୁତ ରେ। ସାତେ ଆଠେ କରୁଛନ୍। ପାଞ୍ଚ ପାଞ୍ଚଟା ବୋଲେ ମୁଇଁ ଡବଲ ଡବଲ କରମି। ଆମେ ନାଇଁ କରୁ। ତୋରଟା ତ ସିଙ୍ଗିଲ ବି ନାଇଁ ଜୁଟୁଛେ, ଆର୍ ଡବଲ କେନେ ହେବା ନା ଗୋ? କେନେ ଆର୍ ତୁଇ ତ, ତୋର ଆଖି ଥାଉ ଥାଉ ଅନ୍ଧ। ଛୁଚା କରା ଥିଥାନ। ହାତା ଥାଉ ଥାଉ ତୋର ଡଟ ନେଇ କି ପେନ ନେଇ। ହେନ୍ତା ନାଇଁ ମାମୁ ଗେ, ଆଲୋ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଆର୍ ସତୀରେ ଗଣନା ଭାରତର କଥା, ଆର୍ ସତୀରେ ଗଣନା ଭାରତର କଥା, ଆର୍ ମନେ ଭାବୁଥିବୁ କୁଣାର ଲେଖା, ଏ ତୁମେ ମନେ ହେତୁଥିବ କୁଣାର ଲେଖା ଲୋ, ମୋ ଦେଇ ଶୁଣ ରାଧିକା ଲୋ, କାଁ ଦେଇ ଶୁଣ ରାଧିକା ଲୋ, ମୋ ଦେଇ ଶୁଣ ରାଧିକା। ଏଇ, ପିଲାକେ ପାଉନୁଛ? ଚାଲ ଦେଖବ, କଷି କାକେର ମିତାନ ଦିଛେ, ନୁନ୍ ମିର୍ଚା କିଛି ନା ଲାଗେ। କିଛି, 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 ଖାଲା ଡଗର ଖାଇବ। ହଏ, ଟଣ୍ଟି ନି ଅଛେ କୁଚି କୁଚି ଖାଇଲେ। ହେତେ ଲାଗି ଟିକେ ସମୟ ଦେବୁ ଭିତରକେ ବୋଲଛେ। ହେନ୍ତା ବୋଲଛୁ। ହଁ। ଆର୍ ପିଲାର ଘରକେ ଚାଲ, ହେନ୍ତା ଅସୁବିଧା ପିଲା, ଗରିବ ଦୁଖୀ ଘର ପିଲା ନୁହେଁ। ହଁ। କେତେ କେତେ ଧନ, କେତେ କେତେ ସମ୍ପତ୍ତି, କେତେ କେତେ ଜମି, କେତେ କେତେ ବାଡ଼ି ଅଛେ। ପିଲାର ଘରକେ ଗଲେ ବଏଲେ ହଗୁଥିବ ଖାଉଥିବ, ହଗୁଥିବ ଖାଉଥିବ। ଲାଟ୍ରିନ୍ ବାଥରୁମ୍ ସୁବିଧା ଅଛେ ବଏଲି ଯେ। ତମକୁ ଘରରୁ ଭଟାକେ ବାହାର କରେନି ଯେ। କେନ୍ତା? କେନ୍ତା ବୋଲଛ? ହଗି ଦେବୁ, ଖାଇ ଦେବୁ, ଖାଇ ଦେବୁ, ହଗି ଦେବୁ, ହଗି ଦେବୁ, ଖାଇ ଦେବୁ। ନାଇଁ, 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 ଠିକ୍, ଇ ବିଚରା ଠିକ୍ କହୁଛେ। ମାନେ ଲାଟ୍ରିନ୍ ବାଥରୁମ୍ ସୁବିଧା ଅଛେ ସରକାର ଧର୍ମରୁ ନା ଗୋ? ନି ଗୋ, ନିଜେ ବନେଇଛନ୍ ଗୋ ସରକାର କାହିଁ। ନିଜେ। ଆସ, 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 ଆସ। ଇଏ ମା, ହରେ ବହୁତ ଟେରି, ହେତେ ତ ମନ ଥିଲା, ନଥର ଲେଖେନ୍ କାହାର ଇଏ ଫୋନ କରୁଥିଲ ସେ? କାଁ ବୋଲୁଥିଲ ନା, ନଥର ଲେଖେନ୍ ଫୋନ କରୁଥିଲ? କିଏ ଫୋନ କରିଛି? ହେ, ତମେ ନନନ୍ଦ ଭାଉଜ ମିଶି? ଫୁଟଲା ଆଖିରେ ଦେଖି ଯାର, ପୁକରା କାଁ ଶୁଣି? କାଁ ବୋଲି ଫୋନ କରୁଥିଲି ଜାଣିଛୁ? ଆଜି ବେଲ ବୁଡ଼ାର କଥା। ନା ଗୋ ଭଞ୍ଜା, ହୋ ଗୋ ଭଞ୍ଜା, ନା ଗୋ ଭଞ୍ଜା, ତୁମ ମାମୁଁ ନାଇଁ ଥିଲା, ବନାଦି ଗୋ ଭଲ ଲେଖା ବୁଲି ବୁଲା କରି ଯିବୁ। ନି ଘିନ୍ଦଲା ମିତାନ, କିଆର କଥା ନାଇଁ ଜାନି ରେ ବହୁ ମୁଇଁ। କାଣା ଜାନିଛ କହ ତ? ଆଲୋ ଇ ରାଧାର କଥା ସବୁ ଜାନିଛେ। ହଁ। ଇ ଆମର ହେ ଟେରିର କଥା ସବୁ ଜାନିଛେ। ମା ଗୋ, ହେନ୍ତା ହେସନ୍ କାଁ ଗୋ ଟୁକେଲ ଜୀବନ ରେ? ଆମର ବେଲକେ ହେନ୍ତା ନାଇଁ ହେଇ ମା, ଆମେ ଯାହିଁ ଯାଉଁ ସୁତ୍ରେ ଯାଉଁ ଆର୍ ସୁତ୍ରେ ଯାଉଁ, କାହିଁ କଲଙ୍କ ନାଇଁ ଗୋ ମା। ଇ ବହୁ ଯେ କେତେ ଝାରି ଫାରି ହଉସି ଯେ। ଦେଖ ତ, ଇ ଠେଙ୍ଗ ଠେଙ୍ଗ ଟୁକେଲ ଗୋ ଦଦା ହେନ୍ତା ହେସନ୍। ହାଁ? ମା ଗୋ, ଯେନ୍ତା ହଉଛୁ, ଉଛଲି ଯାଉଛୁ। ଆଲୋ, ଇ ରାଧାର କଥା ସବୁ ଜାନିଛେ। ଇ ବାଡ଼ିର୍ କଥା ସବୁ ଜାନିଛେଁ, ଏତବେ ଜିଥାଉ ଦେଶ ମାରି ରେ ମୋର୍ ବହୁ ଟେରି। ଆଚ୍ଛା, ଟଟି ଯିବି। ଆର୍ ଘିଚି ନେମି ତୋର୍ ଡେନାକେ ଧରି। ଜବରଦସ୍ତ ନେମି ବହୁ ଟୁରି ମାନକୁ। ହେ ମୋର୍ ବହୁ ଟୁରି, ନେଇ ଯିମି ତମକୁ ବୁହି କରି। ଆ, ଇଆଡ଼େ ଆ ମା। ମାମୁଁ, ଇଆଡ଼େ ଆ। ହଁ, ମାମୁଁ, ମାମୁଁ, ମୁଇଁ ମା ବଏଲା ବେଲକେ କେନ୍ତା ସୁର୍ ପଡ଼ି ଯାସି। ମାମୁଁ ଗୋ, ଏ, ଆଲୋ, ଇ ରାଧାର୍ କଥା ସବୁ ଜାନିଛେଁ। ଏ ବାଡ଼ିର୍ କଥା ସବୁ ଜାନିଛେଁ। ଆରେ ଇ ରାଧାର୍ କଥା ସବୁ ଜାନିଛେଁ। ହେ ବାଡ଼ିର୍ କଥା ସବୁ ଜାନିଛେଁ। ଜିଥାଉ ଦେଶ ମାରି ରେ ମୋର୍ ବହୁ ଟୁରି। ଇଆଡ଼େ ଦେଖ, ଘିଚି ନେମି ତୋର୍ ଡେନାକେ ଧରି, ହେ ମୋର୍ ବହୁ ଟୁରି, ନେଇ ଯିମି ତମକୁ ବୁହି କରି। ଆର୍ ରାଧାକେ ନେମି ଯେ କାହ୍ନୁକେ ଦେମି, ବାଡ଼ିକେ ନେମି ଯେ ହେତାକେ ଦେମି। ଖାଇ, ଖାଇ। ଆଡଜଷ୍ଟ କରମି ବୋଲଛେ। ନାଇଁ ରେ, ତୋର୍ ଲାଗି ଆମର୍ ଭୁଲା ବିଚରା ଅଛେ। କଲର ଚାଷ କରୁଛେ ଦେଖ ତ। ହେନ୍ତା ନାଇଁ ମାମୁଁ ଗୋ। ଆଲୋ, ରାଧାକେ ନେମି ଯେ କାହ୍ନୁକେ ଦେମି, ବାଡ଼ିକେ ନେମି ଯେ ଭୁଲାକେ ଦେମି, ରାଧାକେ ନେମି ଯେ କାହ୍ନୁକେ ଦେମି, ବାଡ଼ିକେ ନେମି ଯେ ଭୁଲାକେ ଦେମି। ନାଇଁ ମାର ଘାଟି ଗୁଲି ରେ ମୋର୍ ବହୁ ଟେରି। ଏ ଘିଚି ନେମି ତୋର୍ ଡେନାକେ ଧରି, ହେ ମୋର୍ ବହୁ ଟୁରି। ଆଜି ନେମି, ଆଜି ନେମି, ଆଜି ନେମି ତମକୁ ବୁହି କରି। ତୁଇ କେଚଡ଼େ କୁଚଡ଼ା ହ ନାଇଁ, ତୋର୍ ଜୀବନକେ ବଞ୍ଚେଇକରି ତୁଇ ଯା। ଆରୁ 3 ମାସ ବଏଲା ବେଲକେ ଆର୍ ତୁଇ ହେବୁ କି ନାଇଁ ବସି ତୋତେ। 3 ମାସ ହେଲା ବେଲେ। ହେନ୍ତା ନାଇଁ ମାମୁଁ ଗୋ, ଆରେ ମଥୁରାର ଜନମ ଗୁପେ ବଢ଼ିଛେ, କଲା କାହ୍ନୁ ସୁରୁ ପିଲା। ଆ ନାଇଁ ଦେଖଲେ ତୋତେ ରହି ନାଇଁ ପାରେ, ହଏଲୋ ରାଧା ଛଏଲା। ଏ ମଥୁରାର ଜନମ ଗୁପେ ବଢ଼ିଛେ, କଲା କାହ୍ନୁ ସୁରୁ ପିଲା। ଆ ନାଇଁ ଦେଖଲେ ତୋତେ ରହି ନାଇଁ ପାରେ, ହଏଲୋ ରାଧା ଛଏଲା। ଆର୍ କାଁ ହେଲା ଯେ ତୁଇ ନାଇଁ ବାରୁଛୁ? ଆର୍ ଘିଚି ଟାନି କରି ମାରି ଦେଉଛୁ। ଆର୍ କାଁ ହେଲା ଯେ ତୁଇ ନାଇଁ ବାରୁଛୁ? କାଟି ସାନି କରି ମାରି ଦେଉଛୁ। କେତେ ସୁଡେରି ଫୁଲି ରେ ମୋର୍ ବହୁ ଟେରି। ଇଆଡ଼େ ଦେଖ। ଏ ଘିଚି ନେମି ତୋର୍ ଡେନାକେ ଧରି, ହେ ମୋର୍ ବହୁ ଟୁରି। ଆଜି ନେମି, ଆଜି ନେମି, ଆଜି ନେମି ତମକୁ ବୁହି କରି। ଓ ଟୁରି, ମୋର୍ ଜୀବନ ଯାଇଥିଲା ନୁ, ଇହାଦେ କେନ୍ ଆଡ଼େ ମରି ଯାଇଥିଲ କହ ତ? ତୋରା ଗନି ଯାଉଛ। କୁଟ କୁଟ କରି ଗଲା ବେଲକେ ତ ବୋହିକିରି ପଳଉଥିଲା। ମୁଇଁ ଦେଖି ପାରିଲି ନା, ଘିଚି ଆନଲି ଗା। ବନେ ଘିଚିଛ କି ମୁଇଁ ପଳେଇ ଆଇଲି ଛଡ଼େ ହେଇକରି? ତୋର ବୁଢ଼ା ଥୁତରା ନିକେ ଯାଇଥିଲି ରେ। କାର ମୁହାଁ ଥତ। ଖାଲି ତାସ ପିଟୁଛେ, ତାସ ପିଟୁଛେ, ତାସ ପିଟୁଛେ। ଲୁକ ବାକ ଦେଖିଦେଲା ସାଙ୍ଗ ସାଥୀ, ପକେଇ ଦଉଛେ ଦୁଇଟା, ଆର୍ ବରତଲେ ବଇଛେ ଯେ ବଇଛେ। ତୁଇ କାଲି ମୁଇଁ ତାସ ପିଟିଲେ ତୁଇ କହୁଛୁ। ହଁ। ଆର୍ ତୁଇ ଯେନ୍ ରେତି ଦଉଛୁ, ରେତି ଦଉଛୁ, ଇଆଡୁ ସାଡୁ, ସାଡୁ ଇଆଡୁ ଯେ। ମା ଗୋ, ଇତା ଲାଗି ଘୁଡାକୁ ଟିକେ କରସି ଗୋ ଛୁଆ ଦିନର ବୟସରା। ମା ଗୋ, ସେଟା ଫେର୍ ପାଜଲୁ କେ ତୁଇ କହୁଛୁ କାଁ ରେ ଦନ୍ତରା? ମୋରଟା କେନ୍ତା କହୁଛୁ? ନି କହେ ବୁଆ। ହଁ। ଯେ ତୁଇ ଭଲ୍ ମନ୍ଦ ଜାନଲୁ ଭା? କାଣା ଜାନଲି? ଦେଖ ତ ଗୋ, ନେଇକରି ଗାଡ଼ିରେ ବସାବାକେ କରିଥିନି ନ। ହଁ। ହେଲେ କେନ୍ତା କରି ଗଲି ଗଲା ଯେ ଜାନି ନାଇଁ ପାରଲି। ଟେରିକଟ ଶାଢ଼ୀ ପିନ୍ଧିଥିଲା ଯେ ଗଲି ଗଲା। ଇଏ ମାର୍ ବନାରସି ମିତା ଦିଶୁଛେ ଯେ। ବନାରସି? ହେଟା ତାର ହେନ୍ତେ ବନାରସି ପେଟେନ ଅଛେ କାଁ ସେ ହେଟା? ହେଟା ପେଟେନ ଅଛେ, ହେଲେ, ପେଟେ ଅଛେ। ହଏ, ପେଟେନ ଅଛେ କି ପେଟେନ, ବନାରସି ପେଟେନ ଟେରିକଟ ଶାଢ଼ୀ। ହଁ, ହେଲେ ନାଇଁ ଖାଇବାର, ନାଇଁ ଖାଇବାର ବୋଲୁଛେ। ହଁ। କେର୍ ବହୁ ହେରା ଟେକବ ଗୋ ଏଡ଼କି ମାଝିକେ। 1.5 କୁଇଣ୍ଟାଲ କି 2 କୁଇଣ୍ଟାଲ ଓଜନ ଅଛେ। ତଥାପି 1.5 କିଲୋମିଟର ନେନି। 1.5 କିଲୋମିଟର? ହଁ, ଏଇ, ଚାଲ। ନାଇଁ ଯୋ ଆମେ। ନାଇଁ ଯୋ? ଚାଲ, ହେରା ଯିମା ନାଇଁ ବର, ମା ଗୋ। କଣ, କଣ, କଣ? ଯିବ ଖାଇବାର ଦୁଇ ମା ଦୁଇ ପଇସା ରଖବ, ଘର ସଂସାର କରବ, ପାଞ୍ଚ ଲୁକ ନେ ଲୁକ ହେବ, ଦୁଇ ଲୁକ ନେ ଲୁକ ହେବ, ମାଝି ନେ ମାଝି ହେବ, ମୁନସ ନେ ମୁନସ ହେବ। ନା ଗୋ, ତିନ୍ ଥର ବା? ଏ, ତିନ୍ ଥର ମା, ହେନ୍ତା କେନ୍ତା ବସୁ? ଓହୋ, ମୁନସନ ନେ ମୁନସନ ନେ ନି କାଁ? ନାଇଁ ହେଇପାରେ। ଆର୍ ଯ ଫିରି ଯ ସେ ବାବୁ ଘରକୁ ବୋଲବ, ତମର ମାଇ ପରେ ନା ଆସି ପାରନ ଗୋ ବାବୁ। ଆର୍ ତାପରେ ନିଜେ ଯିବ ବୋଲବ। ଏ ମା। ଏ ମା। ତନେ ଏନ୍ଜିଓ ବାଲା ଜିନିଷ ନାଇଁ ନ? ମୁଇଁ ଏନ୍ଜିଓ ବାଲା କାଣା ଯେ ସେଟା ନି ଜାନବା। ମା ଗୋ, କେଡ଼େ ଦାନ୍ତ ଦେଖେ ହେ କରିକିରି। ତୁଇ ତ କଲେ କଲେ ହସି ଦେବୁ ଆମରଟା ହେଲା ବୋଲିକିରି, ଦାନ୍ତ ଦେଖେ ତୋତେ ଦନ୍ତରା ନାଇଁ ବୋଲନ୍। ଏ, ବୋଇଲେ କେନ୍ତା କରି ହସ୍ମି ଜାନିଛୁ? କେନ୍ତା କରି ମୁଲ ଦାନ୍ତ ନାଇଁ ଦେଖାବୁ ଆର୍ ହସୁ। ହେଁ। ନାଇଁ କରେ ଯେ କାଁ ହେଲା? ହେତି ଲାଗି ଯେକୌଣସି କାମ କରବୁ, ନିରାଶା ନାଇଁ ହେବୁ, ଧୈର୍ଯ୍ୟ ରଖିଥିବୁ। ମୁଇଁ ହେତି ଲାଗି ଧୈର୍ଯ୍ୟ ରଖିଥିନି। ଆ ତେ ଘରକେ କହି ପଠାଲେ ନ। ଯେ ଆଜକା ଆସବେ କି କାଲକା? ଆଜି ଆଇବେ ଯେ କହି ପଠାଲେ ଯେ କାଁ ହେଲା? ଦେଖ। ଆଉ ନା ଦେଖବ ନ ଦୁହି ଗାଲକେ ଧର୍ମି ଆର୍ ପଚାମି କେନ୍ତା ଏନ୍ତା କହିଛନ୍। ମୋର୍ ଲାଗି ଗଲା ସେଟେଲ କରବ ଭାଇ। ଲେଇ ଗୋ। ବୁଲା ଅଛେ। ବୁଲା କେ କାହିଁ ଦେମି? ନାଇଁ, ନାଇଁ, ସେ ଭିତରା ମେଲା ଅଛେ। ନାଇଁ, ନାଇଁ, ମେଲା ଥିଲେ ବି ଥାଉ। ଦେଖ, ଶିର ଲକ୍ଷ୍ମୀ ଗୁଡ଼ା ଠେଲାଲ ଇଟା। ଆଜ୍ ନି ହେଲେ କାଲ୍ ପସ୍ତାବ, ଦୁତିର କଥା ମନେ ହେତାବ। ଯାଇଥିଲେ ଭଲ ହେଇଥାନ୍ତା। ନାଇଁ ଚଲେ ଆର୍ ଯୋ କହିଦେବ ଯୋ। ମାମୁ, ଏ ବୁଲା, ତୋରକେ ଟିକେ କର ତ। ତ ଟାଇମ ନେମା। ମାମୁ, ଚାଲ୍ ଯିମା ନାଇଁ ପଦକେ ବ୍ରହ୍ମାସୁରିଣୀ ଆମେ ବୁଝାଲେ କେନେ ବୁଝବେ? ହଁ, ହଁ। ଚାଲ୍ ଯିମା, ଚାଲ୍। ଚାଲ୍। ଆଲୋ ଦୁତି କାଏ ବଇଲେ ଯାଉଛି ମୁଇଁ, ମୋର୍ ବଲ ସଜନୀ ମାନିଲା ନାଇଁ। ଏ ମା ଶୁଣି ରାଧି।